ଏବେ ମୁଇଁ ଅଛେଁ ଆମର୍ ମହାଦେବପାଲିର ଶିବ ମନ୍ଦିର ନେ, ଯେନେ କି ଗୁଟେ ପାର୍କ ବନିଛେ, ଆଉ ସେ ପାର୍କରେ ବିଶ୍ୱାସ ନି କରବ, ତିନ୍ ତିନ୍ଟା ପ୍ରୋଜେକ୍ଟର ପଇସା ଇନଭେଷ୍ଟମେଣ୍ଟ କରାହେଇଛେ, ଆଉ ଗୁଟେ ବହୁତ ବଢ଼ିଆ ବ୍ୟୁଟିଫୁଲ ପାର୍କଟେ ବନା ହେଇଛେ। ଆଉ ସେ ପାର୍କଟା ହଉଛେ ଇଟା, ଯେନ୍ତା କି ଇନେ ତମେ ଦେଖି ପାରୁଥିବ, 2023-24ରେ ଖର୍ଚ୍ଚ କରାହେଇଛେ 4,80,372 ଟଙ୍କା, ଯେନ୍ଟା କି ଗୁଟେ child friendly park at Mahadevpali. ଆଉ ଗୁଟେ ବି ମୁଇଁ ଆପଣମାନକେ ଦେଖଉଛେ, ହିସାବ କରୁଥ, 4,80,372 ଟଙ୍କା ଲାଗଲା ନ ହେଲା, ଯେନ୍ଥିରେ ଓନ୍ଲି ଖାଲି ବାଉଣ୍ଡ୍ରି ହିଁ ବନା ହେଇଛେ। Name of the project, construction of drinking water at Mahadevpali park. ଖର୍ଚ୍ଚ ହେଇଛେ ଇନେ 4,58,779 ଟଙ୍କା 2021-22ରେ। ତାର୍ ସାଙ୍ଗେ ଇନେ ଅଛେ 7,21,880 ଟଙ୍କା, ଯେନେ କନଷ୍ଟ୍ରକ୍ସନ ହେଇଛେ ରୁରାଲ ପାର୍କ ଏଟ୍ ମହାଦେବପାଲି, ଯେନ୍ଟା 2022 ଆଉ 23ରେ। Drinking water at Mahadevpali ପାର୍କରେ ତାର୍ ନାଁରେ ଖାଲି କେବଳ ଇଟା ହିଁ କରି ଦିଆହେଇଛେ, ଆଉ ତାର୍ ଆଗକେ କିଛି ନି କରି। 2022-23, 2021-22 ଆଉ 2023-24, ଏତ୍କି ଥି ଖର୍ଚ୍ଚ ହେଇଛେ ଆମର୍ ମହାଦେବପାଲିରେ ଥିବାର ପାର୍କରେ। ଆଉ ପାର୍କ ନାଁରେ କାଣା ଅଛେ? ମାତ୍ର କେବଳ ବାଉଣ୍ଡ୍ରି, ଆଉ ୱାଟର ଫେସିଲିଟି ନାଁରେ କେବଳ ବୋରିଂ ଖୋଲା ହେଇଛେ। ଏନ୍ତା କରିକିନା ଆପଣମାନଙ୍କର ସମସ୍ତଙ୍କର ଟ୍ୟାକ୍ସର ପଇସା, ଯେନ୍ ଆମେ ସବୁ ଟ୍ୟାକ୍ସ ଭରୁଛୁଁ କି ଗଭର୍ନମେଣ୍ଟ ଯେନ୍ ସବୁ ବଜେଟ୍ ବନଉଛେ, ଫଣ୍ଡ ଆଲଟ୍ କରୁଛେ, ଇ ବାଗିର୍ ପଇସା ଖର୍ଚ୍ଚ ହଉଛେ। ଯେନ୍ମାନେ ଲଡ଼ାରେ ରହୁଥିବେ, ଯେନ୍ମାନେ କୁଲାବେଡ଼ା ବ୍ଲକର ହେଇଥିବେ, ସେମାନେ ଜାନିଥିବେ, ମହାଦେବପାଲିର ଶିବ ମନ୍ଦିରକେ ଦେଖିଥିବେ, ଜାନିଥିବେ। ଯଦି ନି ଦେଖି ବୋଲେ ଆସବ ଆମର୍ ମହାଦେବପାଲି ନିକେ, ଯେନେ ବଢ଼ିଆ ସେ ବନା ହେଇଛେ ଗୁଟେ ପାର୍କ। ଆଉ ଇଟା କେବଳ ଆମର୍ ମହାଦେବପାଲିର ଶିବ ମନ୍ଦିର ସାଇଡ୍ ନେ ବନା ହେଇଥିବା ରୁରାଲ ପାର୍କର ନୁହେଁ କି ଚାଇଲ୍ଡ ଫ୍ରେଣ୍ଡଲି ପାର୍କର ନୁହେଁ। ଯେତେ ସବୁ ରୁରାଲ ପାର୍କ ନାଁରେ ଯେତେ ସବୁ ପାର୍କ ମାନଙ୍କର ଲାଗି ଫଣ୍ଡ ଆଲଟ୍ ହେଇଛେ, ସେ ସବୁ ଫଣ୍ଡର ମିସୟୁଜ୍ ହେଇଛେ ଆଉ ଭଲସେ ସେ ପାର୍କ ମାନକେ ବନା ନି ଯାଇ। ଆଉ ଯଦି ବନା ହେଇଛେ ବେଲେ ବି ଲୋକମାନେ ନା ଛୁଆମାନେ ସେନେ ଯାଇକରି ଖେଲୁଛନ୍ ନା ସେ ପାର୍କଟାକେ ୟୁଜ୍ ହଉଛେ। ତ ଆପଣମାନଙ୍କର କାଣା ମତାମତ ଅଛେ ଇ ବିଷୟରେ କମେଣ୍ଟ କରିନା ଜଣାବେ। ଭିଡ଼ିଓ ଯଦି ମୋର୍ ପସନ୍ଦ ଲାଗୁଛେ ବେଲେ ମୋର୍ ଆଇଡିକେ ଫଲୋ କରବେ ଆଉ ଇ ଭିଡ଼ିଓକେ ସମସ୍ତଙ୍କର ପାଖକେ ପହଞ୍ଚାବେ, ଯେନ୍ତା କି ପହଞ୍ଚବା ତାଙ୍କର ପାଖକେ, ଯେନ୍ ମାନେ ହଉଛନ୍ ଇତାର ଅଥରିଟି ଆଉ ଯେନ୍ ମାନଙ୍କର ଦ୍ୱାରା ଇଟା ବନା ହଉଛେ। ଯେନ୍ ପଇସା ଖର୍ଚ୍ଚ ହେଇଛେ ସେ ପଇସାଟାକେ ଭଲସେ ୟୁଟିଲାଇଜ କରବେ, ଯେନ୍ ପଇସା ଆସୁଛେ ସେ ପଇସାରେ ଭଲସେ ଜିନିଷ ବନାବେ, ଯେନ୍ଟା କି ଆମର ସମସ୍ତଙ୍କର ଲାଭ ହେଇପାରବା।